ଇ ପରିବା ମାନକେ ନେଇକରି ଆଜି ଆମେ ପରିବା ସିଝା ବନାମା। ପହିଲା ଆମେ କୁକର୍କେ ବସାଲୁ। କୁକର୍ ଟିକେ ଗରମ ହେଇଗଲାକେ ସେଥିରେ ଆମେ ସୋରଷୋ ତେଲ ଟିକେ 2 ଚାମଚ ଖଣ୍ଡେ ପକାଲୁ। ତାରପରେ ସେଥିରେ ମୁଇଁ ଜିରା ସୋରଷୋ ଟିକେ ଚାମଚେ ଖଣ୍ଡେ ପକେଇଦେନି। ଆଉ ତାରପରେ ସେଥିରେ ମିର୍ଚା ଟିକେ ପକେଇଦେନି। ସୋରଷୋ ଆଉ ଜିରା ଭଲ୍ କରି ଫୁଟିଗଲା ପରେ ସେନ ଅଦା ଟିକେ ପକାମେ। ତାପରେ ଅଦା ଆଉ ରସୁନ୍କେ ଛେଚିକରି, ଟିକେ ଦରଦରା ଛେଚିକରି ରଖିଥିନୁ, ସେଟା ପକେଇଦେମା। ତାପରେ ଟମାଟୋ ଟିକେ ପକେଇଦେମା। ଟମାଟୋ ପଡ଼ି ସାରିଲା ପରେ ତାପରେ ଯେତ୍କି ପରିବା ରଖିଥିନୁ, ଆଳୁ, ତାପରେ ଲାଉ ଆଉ ବାଇଗଣ ଆଉ ଯେନ୍ ଝୁଡ଼ୁଙ୍ଗ, ଯେନ୍ଟା ବି ସନ୍ତୁଳାରେ ଯେନ୍ଟା ବି ପକାବାର୍ଟା ମାନେ ସେ ଝୁଡ଼ୁଙ୍ଗ ସବୁ ପକେଇଦେମା, ବାଇଗଣ। ତାପରେ ମଟର୍ ଚନା ଟିକେ ପକେଇଦେମା। ମତେ ମଟର୍ ଚନା ଟିକେ ଭଲ୍ ଲାଗ୍ସି ସବୁଥିରେ ପକାବାକେ। ତାପରେ ସେଥିରେ ସ୍ୱାଦ ଅନୁସାରେ ଲୁଣ ଟିକେ ପକେଇଦେମା। ଆଉ ଟିକେ ଘାଣ୍ଟି ଦେଇକରି ଘାଣ୍ଟି ଦେମା। ସିଝା ପରିବାରେ ଇଆଡ଼ୁ ସିଆଡ଼ୁ ଆଉ ବେଶୀ କିଛି ମସଲା ତ ଦିଆ ନାଇଁ ହୁଏ। ଇଟା ଏକା ବହୁତ ବଢ଼ିଆ ଲାଗ୍ବା। ସେଥିରେ ଅଧା କପ୍ ଖଣ୍ଡେ ପାଣି ଦେଇଦେମା ଆଉ କୁକର୍ର ସିଟି ବନ୍ଦ କରିଦେମା। କୁକର୍ରେ କଲେ ଗୁଟେ ସିଟି ହେଲେ ନେଇକେ ତାପରେ ବନ୍ଦ କରିଦେଇକିରି ତାପରେ ବାଢ଼ମା। ବହୁତ ସହଜ ଆଉ ସାଙ୍ଗେ ସାଙ୍ଗେ ଏକା ସନ୍ତୁଳା ହେଇଯିବା। ସିଝା ପରିବା ସାଙ୍ଗେ ସାଙ୍ଗେ ହେସି ଆଉ ବହୁତ ସହଜ ବି ଆଉ ଖାଇବା ଲାଗି ବି ବହୁତ ବଢ଼ିଆ ଲାଗ୍ସି। ଏବେ ଆମର୍ କୁକର୍ ଡାକଲାନ। ଦେଖୁନ୍, ବିନା ମସଲାରେ କେନ୍ତା ସୁନ୍ଦର ପରିବା ସିଝା ହେଇଛେ। ପୁରା ମନ୍ଦିର ଭୋଗ ବାଗିର୍ ଘର୍ ମହକି ଯାଉଛି। ଆପଣ ବି ଥରେ ବନୁନ୍ ଆର୍ ମତେ କମେଣ୍ଟ କରୁନ୍।